2024 ଅଗଷ୍ଟ ମାସର 11 ତାରିଖ ରବିବାର ଦିନ ପପଙ୍ଗା ପର୍ବତନେ ବୁଢ଼ାରଜା ଯୁବ ସଂଘର ଗୋଟେ ବୈଠକ ବସିଥିଲା। ସେନୁ ସଂଘର ସଭି ବିଚାର କଲେ ଯେ ଆବା ଅଗଷ୍ଟ ମାସର 15 ତାରିଖ 78ତମ ସ୍ୱାଧୀନତା ଦିବସ ପହେଲା କରି ବୀର ମାଏଟ୍ ପପଙ୍ଗା ପର୍ବତ ତଲର ବୀର ସୁରେନ୍ଦ୍ର ସାଏ ମୂର୍ତ୍ତି ଆଘେ ମନାମା। ଇ ଶୁଭ କାମେ ଘେଁସ ଜମିଦାର ସଂଗ୍ରାମୀ ମାଧବ ସିଂହଙ୍କର ବଂଶଜକେ ମୁଖିଆ କୁନୁଆ ହିସାବେ ଆର୍ ଭେଡ଼େନ ଜମିଦାର ସଂଗ୍ରାମୀ ମନୋହର ସିଂହଙ୍କର ବଂଶଜକେ ସମ୍ମାନିତ କୁନୁଆ ହିସାବେ ଡାକମା ବୋଲିକରି ବିଚାର କରାଗଲା। ସେଥିର୍ ଲାଗି ସଭେ ମିଳିମିଶି କରି ବୀର ସୁରେନ୍ଦ୍ର ସାଏ ମୂର୍ତ୍ତି ଆଖର ପାଖର ଜାଗାକେ ସଫା କଲୁ ଆଉ ପତାକା ଉଡ଼ାବାର ଜାଗା ବନାଲୁ। ଇ ସଭାରେ ସଭେ ନିଜର ମତାମତ ଦେଲେ ଆଉ ବୈଠକ ଶେଷ କଲୁ। ହେଥିର୍ ଲାଗି ସମକୁ ଇଟା ଗୁହାରି କରୁଛୁ ଯେ ଇ ଶୁଭ ଦିନତେ ନିଜେ ରହିକରି ପପଙ୍ଗା ବୀର ମ୍ୟାଟ୍ର ପହଲା କରି ମନା ହେଉଥିବା ସ୍ୱାଧୀନତା ଉତ୍ସବ ନ ଗୋଟେ ଦେଶପ୍ରେମୀ ହେବାର ପରିଚୟ ଦେମା ଆଉ ଦେଶ ସ୍ୱାଧୀନ ହେବାର୍ ଲାଗି ଯେତେ ବି ମହାପୁରୁଷ ନିଜର ଜୀବନ ଢାଳି ଦେଇଛନ୍ତି, ସେମାନଙ୍କୁ ସୁର ପକାମା। ଆପଣମାନଙ୍କୁ ନ୍ୟୁତା ଦେଉଛୁ, ବୁଢ଼ାରଜା ଯୁବ ସଂଘ, ପପଙ୍ଗା। ଧନ୍ୟବାଦ।